ଦେଖି କରି ସ୍ୱରଗ ଜନନୀ, ଛୁଇଁବାକେ ନାଇଁ କର ମନ। ବନା ଲହ ଜଲେ ଛୁଇଁଲେ, ବନା ହେଇ ଯିବୁ ତୁଇ। ଦେଖି କରି ସ୍ୱରଗ ଜନନୀ, ଛୁଇଁବାକେ ନାଇଁ କର ମନ। ବନା ଲହ ଜଲେ ଛୁଇଁଲେ, ବନା ହେଇ ଯିବୁ ତୁଇ। ତୋଠାନେ ମନ ଆରୁ ତ ନାଇନ, ତୋଠାନେ ମନ ଆରୁ ତ ନାଇନ, ଫେରି ଯା ତୁଇ ଭମରା କାଳିଆ, ଫେରି ଯା ରେ ଭମରା, ଫେରି ଯା ରେ। ଆଗୋ, ତମର ପିଣ୍ଟୁକେ କହ, ମୋର ଗୁଟେ ଫୁଲ 3000। ଫୁଲ ଗୁଟେ 3000। ହଁ, ତୋର ବୁଆ ଘିନି ଦେଇଛେ। ଛିଡ଼ା ବୁଆ। କହ ଗୋ। ଜନନୀ ଲୋ। ହଁ, ହଁ। ଆମର ଘରୁ ଯିବେ କି ନାଇଁ ପଚରେ ଦେଖ ତ। ବାବୁ ଗୋ, ଫିରି ଯାନ ଆମର ଘରୁ ବୋଲୁଛନ୍। ତୁମର ଘରେ ଆଜି ରୁହାଥି? ହଁ। ଆର୍ ଖାଇ ପିଇକିରି ଶୁଆଥି। ଆମର ଘରେ ଜାଗା ନାଇଁ ନା। ତୁମର ସେ ବାରଣ୍ଡାରେ ଦବ। ନାଇଁ, ନାଇଁ, ଆମର ଲାଟ୍ରିନ୍ ଖାଲି ଖାଲି ପଡ଼ିଛି, ମଚ୍ଛର ଚବେଇ ହେବ। ଜନନୀ ଲୋ, ଗୁଟେ କଥା ଲୋ। ହଁ। ହେ ପିଲାକେ ମୁଇଁ କାଁ ବୋଲସି ଭଲ୍ ପହଲା ପଚରେ ଦେଖ ତ। ମା, ନା ଗୋ ବାବୁ, ତମକେ କାଁ ବୋଲସି ବୋଲୁଛନ୍? ଭଞ୍ଜା। ଭଞ୍ଜା ବୋଲସନ୍। ମତେ କାଁ ବୋଲସନ୍? ମାଇ ବୋଲବେ। ମାଇ। ମାଇ ବୋଲବେ। ନନି ଲୋ, ଇ ଭାବ ପିରତିଟା ମାଇ ଭଞ୍ଜାଟା, ଇଟା ଭନେ କଥା କାଏଁ ଲୋ? କିଏ ଜାନିଛେ? ଭଲ୍ ନାଇଁ। ଇ ସଂସାର ଲୋକ୍ ଜାନଲେ କାଁ ବୋଲବେ? କାଁ ବୋଲବେ? ହଁ? କେତେ କଥା ଶୁଣା। କେତେ ଛି ଛି ଥୁ ଥୁ କରବେ ଜାନିଛ? ଆଗୋ, ଆମେ ତୁମର କ୍ଷତି କରବା ଲାଗି ନାଇଁ ଆସି। କ୍ଷତି କରବା ଲାଗି ନାଇଁ ଆସି ଯେ ଗୋ ପିଲା, ଇ ରାତିରେ କାଁ ଉନ୍ନତି କରବା ଲାଗି ଆଇଛ? ଆମେ ମାମୁଁ ଘରକେ ଆଇଛୁଁ। ଯେ ତମର ମାମୁଁ ତ ଘରେ ନାଇଁ ନ। ହେମାନେ ତ କେଭନୁ ପଲାଲେ ଯା, ତାଙ୍କର ଦେଖା ସାକ୍ଷାତ ନାଇଁ ନ। ଆଗୋ, ହେ ଫପସି ଛକେ ଗୁପଚୁପ ଖାଉଥିଲେ। ତମକେ କାଁ ବଏଲେ? ତୁମର ମାଇ ଅଛନ୍ ଘରେ ଯ ବଏଲେ। ହେନ୍ତା ବଏଲେ, ହେ ଛି ଛି ରେ ପିଲା, ଲାଜ ଲୁଜୁ ନା। ହେ ଛି ଛି ରେ ପିଲା, ଲାଜ ଲୁଜୁ ନା। କାଏଁ ଯେ, କାଏଁ ଯେ? କାଏଁ ହେଲା ଯେ ଲୋ? କାଁ ଯେ, କାଁ ଯେ ବୋଲୁଛ? ହଁ? ଇ ନିଶା ରାତି ଯଦି ଆମର ଘରକେ ଆଇବେ, ହଁ। ତ କାଁ ବୋଲବେ ଇ ସାଇ ଭାଇ ଲୁକେ ଆମକେ? କାଁ ବୋଲବେ? ଯଦି ଅକାଲେ ସକାଲେ ଯଦି କିଏ ଭାଟାକେ ବାହାରିଥିବା ଦେଖା ପାଇଗଲା ବୋଲେ କାଁ ବୋଲବା? ଇ ରାଧାବାଣୀ ଘରେ ରହୁଛନ୍ ଯେ ପିଲାମାନକୁ ଘରକେ ଢୁକଉଛନ୍ ବୋଲବେ। ଆଗୋ! ତାକର ମାଇ ଘରକେ ଆଇଛେ ତାର ଭଞ୍ଜା ବୋଲବେ। ଆଗୋ, ତମର ଭାଇକେ ଟିକେ ସଲକ। ହଁ। ହଁ, ହଁ। ନନି ଲୋ, କେଡ଼େ ଲାଜ ଲୁଜୁନା କଥା ଜାଣିଛ କାଁ? ହଁ? ମା, ଏଇ ଗାଁରେ ବଦନାମ ହେଇକି ଯିବାର କଥା। ହଁ? ବାବୁ ଗୋ। କହ ଗୋ। ମୁଇଁ କାଏଁ ଲାଗି ସେ କହେସି? ଖେତି ଲାଗି କହସିନ୍ ଗାଁ। ମନ୍ କାହିଁ ବି ଥାଉ, ନଜରଟେ ଇଆଡ଼େ ଦେଇଥିବ, ଜାଣିଛ କି ନି? ଏ, ରାଇମୋହନ ଏନ୍ତା। ବାବୁ ଗୋ, ହେ ଛି ଛି ରେ ପିଲା, ଲାଜ ଲୁଜୁନା। ହେ ଛି ଛି ରେ ପିଲା, ଲାଜ ଲୁଜୁନା। କେନ୍ ଭାବେ ତତେ ଜନମ କରିଥିଲେ, ଜନମ କରିଥିଲେ, ଜନମ କରିଥିଲେ। ଧିକ୍ ଯାଉ ତୋର ମା ପନିଆ। ଛି ଛି ରେ ପିଲା, ଲାଜ ଲୁଜୁନା। ଛି ଛି ରେ ପିଲା, ଲାଜ ଲୁଜୁନା। ଚିକୁ ଭାବୁଛ କାଁ? ନନି ଲୋ, ଆମେ ନି କାଁ ପହଲା ମୁହେଁ ମୁହେଁ କହେସୁଁ। କହ, କହ। ଭଲେ ଭଲେ କହେସୁଁ, ଯଦି ଭଲେ ଭଲେ କଥା ନି କହେଲେ ଗୋ ପିଲା, ଆମେ ଆର୍ ଭିତରକେ ଯାସୁଁ ଆର୍ ଭେଲୁଆ ତେଲ୍ ଦେସୁଁ, ଜାନଛ? କେନ୍ତା କରି ଦେସ ତୁମେ? କେନ୍ତା କରି ଦେସୁଁ? ସମାଲି ପାରବ ତ? କି? ତମେ। ଯେନ୍ତା କରି ଦେବ, ଷ୍ଟିଲ୍ ବଢିଆ। ସତେ? ହଁ। ଷ୍ଟିଲ୍ ବି ଲେପି ଯିବା। ତୁମେ ଯେନ୍ତା କରି ଦେବ, ଆମେ ସମ୍ଭାଳବା ଲାଗି ରେଡି। ଶୁନ ତ, ଝନେ ଯଦି ନିଜେ କହି ଆଇଛେ ବୋଲେ ନାଇଁ କାଁ, ମୁଇଁ ହିନିସ୍ତା ହେମି ବୋଲି ଯଦି କହି ଆଇଛେ ବୋଲେ, ତାକେ ମାନବାର ଆମର କାଁ ଦରକାର ଅଛି? ହିନିସ୍ତା କରି ବଟାମା। ଜାଣା ହେଲେ ହେବା। ସତେ? ଦହି, ହିନିସ୍ତା କରି ବଟାମା। ଦହି ମହି ଖାଇମି ଆର୍ ଯିମି। ଦହି ମହି। ଆଗ ଦହି ମହି ଟା ଛାଡ଼। ହେଲା। ତମକୁ ପାନ୍ ଗିଲାସ ବି ନାଇଁ ମିଲେ। ହେଟା ନାଇଁ ଶୁଣନି। ଇମାନେ କାଣା ଖିଆ ଜାଣିଛ? ଅଇଁଠା ଖିଆ, ଛି ଗୋ ମା। ମୁରୁଷ ମାଂସ ଖିଆ, ଛି ଗୋ ମା। ରକତ ଖିଆ, ଛି ଗୋ। ମାଗି ଖିଆ, ମାଗି ଖିଆ। ବିନ ମହତିଆ। ଛି ଭଗବାନ। ମତେ କାଏଁ ଯେ ଏନ୍ତା କରୁଛ ଗୋ? ଏ ମା, ଯାହାକେ ଯେନ୍ କଥା କହୁଛ, ଆମେ କାଁ ବାଧି ଯାଉଛୁ ବୋଲେ ତମକୁ? ନା ଗୋ, ଟିକେ ତ ଅରେଇ ଦେଲେ ଢୁକି ଯିମି। ଛି ଭଗବାନ। ହଏ, ଖାଲି ଟିକେ ଖାଲି ଅରେଇ ଦିଅ। ଯେ ଶୁନ ତ, ଆମେ ତମକୁ ଏ କଥା ମିଛେଇ ନାଇଁ କହବାର ଗୋ ପିଲା, ତମେ ହେନ୍ତା କରିଛ ବୋଲି ଭୋଗ କରୁଛ। କୃଷ୍ଣ କିଛି ନାଇଁ କରି। କିଛି ନାଇଁ କରବା। କିଛି ନାଇଁ କରି। ଦେଖ ରଣନୀ, କିଛି ନାଇଁ କରବାର ପରେ। ହଁ। ଯଦି କହେଲେ ପରେ ନାଇଁ ବାଧବାର କଥା। କହିଦିଅ ଟିକେ କାଁ କରିଛନ୍ ଯେ। ହଁ? ହଁ, ସେ ସତ୍ୟ ଯୁଗରେ ନୃସିଂହ ରୂପରେ। ଇଟା ପହଲା ଯୁଗ ଆରମ୍ଭ ହଉଛି। ହଁ। ଶୁଣୁଥ ମନ ଧ୍ୟାନ ଦେଇକରି। ହଁ, ସେ ସତ୍ୟ ଯୁଗରେ ନୃସିଂହ ରୂପରେ ପ୍ରହ୍ଲାଦ ଛଳେ ହରି। ଆରେ ହିରଣ୍ୟ ସୁରର ରକତ ପିଇଲୁ ବୁକୁକୁ ତାର ବିଦାରି। ଓହୋ। ସେ ହିରଣ୍ୟ ସୁରକେ ମାରି ଦେଇଥିଲେ। ଆର୍ ତାର୍ ରକତ ପିଇଥିଲେ। ତାକର୍ ରକତ ପିଇଥିଲେ। ହେଥିଲାଗି କାଁ ବୋଲସନ୍ ଜାନଛନ୍ ଗୋ? ହେତି ନୁହେଁ କାଁ ସେ ରକତ ଖାଉ, ହେତି ନୁହେଁ କାଁ ସେ ରକତ ଖାଉ ଗୋ, କେତେ ମାରୁଛୁ ଭାଉ ଗୋ, କେତେ ମାରୁଛୁ ଭାଉ। ଆଗୋ, ତମକେ ରକତ ଖାଉ ବୋଲୁଛନ୍ ମୋର ବହୁ। ନି କାଁ ଗୋ, ଶୁନ, ଦେଖ ଗୋ ବଡ଼ ମା। ନା ଗୋ ମା ମାନେ, ହସି ଦଉଛ। ଯେ ନନି ଲୋ, ହଁ, ହଁ। ଇଟା ତ ସତ୍ୟ ଯୁଗର କଥା ଗଲା। ସତ୍ୟ ଯୁଗର କଥା ଗଲା। ତ୍ରେତୟା ଯୁଗରେ କାଁ ବୋଲସନ୍ ତୁମକୁ ଜାଣିଛ? ବୋଲସନ୍। ହଁ, ତ୍ରେତୟା ଯୁଗରେ ଆର୍ ଶବରୀ ଗୃହରେ। ହଁ। ହଁ, ତ୍ରେତୟା ଯୁଗରେ ଶବରୀ ଗୃହରେ ଅତିଥି ହୋଇ ରହିଲୁ। ହଁ, ହଁ। ଆର୍ ଚାଖି ଚାଖି ଫଳ ଦେଲା ସେ ଶବରୀ, ଅଇଠା ତାର ଖାଇଲୁ। ଛି ଗୋ ମା, ମୋର ଅଇଠା ଖାଉ। ତମେ ତ ରଜା ଘରର ପିଲା ଗୋ। ଦହି, ମହି, କ୍ଷୀର, ଛେନା ପୋଡ଼ ସବୁ ଖାଇବାର କଥା। ଅଇଠା, ଶବରୀର ଅଇଠା ଗୁଟେ ଖାଉଛ ତମେ। ଯେ ନନି ଲୋ, ହେଟା କେତେ ବିଚିତ୍ର ନି ସେ କାଣା ଜାଣିଛ? ସେ ଶବରୀ କେଭେ ନି କାଠି କରେ। ଆଗୋ। ହଁ, ସେ ଭଲସେ ବି ସ୍ନାନ ସଜ୍ଜା ନି କରେ। ହେଲା, ତାର କାନେ ବି କାନଗୁହା, ନାଖେ ବି ସିଆନ ଫଟଫଟଉଥିସି ନ। ଆର୍ କେଭେ କାଠି ନି କରେ, ସେ ଶବରୀ ଅଇଠା ଖାଇ ଯେନ୍ତା କତ। ସିଗାନ ବି ନି ପକେ। ଅଇଠା ଖାଉ। ହେଥିଲାଗି କହେସନ୍ ଗୋ, ଦେହେ ପଡ଼ିଲେ ପର ମାଦର, ଗୁରୁ ବ୍ରହ୍ମାଣ୍ଡ ଶିରଚ୍ଛେଦ। ଭୁକେ ମଲା ଲୋକ୍ କେନ୍ତା କରବେ ଆରୁ? ଜାଣା ପାଇଲେ ବି ତ ଖାଇବେ ନାଇଁ କେଁ ବାବୁ ଗୋ। ଛି, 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 ଲାଜ ଲାଗବାର କଥା। ଲାଜେ ଲାଜେ। ଏବେ ରକତ ଅଛେ ଛିତ୍ରି ଯିବା। ବାବୁ ଲାଜେ ଲାଜେ ଶର୍ମି ଗଲେ ନା। ବାବୁ ଗୋ, ହେତି ନୁହେଁ କାଁ ସେ ଅଇଠା ଖାଉ, ହେତି ନୁହେଁ କାଁ ସେ ଅଇଠା ଖାଉ ଗୋ, କେତେ ମାରୁଛୁ ଭାଉ ଗୋ, କେତେ ମାରୁଛୁ ଭାଉ। ବୋଇଲେ ମୁଇଁ ଅଏଁଠା ଖାଉ। ଅଏଁଠା ଖାଉ। ଅଏଁଠା ଖାଉ। ଆର୍ ଅଛି ତାଲି? ଆର୍ ଅଛେ ତାହେଲେ, ଗୁଟ ଗୁଟ କରି କହେଲେ। ନନି ଲୋ। ଆମକୁ ଏତେ। ଇଟା ତ ସତ୍ୟ ତ୍ରେତାର କଥା କହେଲା। ହଁ, ହଁ। ବାକି ଦ୍ୱାପର କଲି ଫିର ଅଛେ ତାଲି। ହଁ। ଦ୍ୱାପର ଯୁଗରେ କାଁ କରିଛନ୍ ଜାନିଛ? କାଁ କରିଛନ୍? ହେ ଦ୍ୱାପର ଯୁଗରେ ଯୋଗୀ ବେଶ ଧରି। ଯୋଗୀ ବେଶ ଧରି କରି। ହେ ଦ୍ୱାପର ଯୁଗରେ ଯୋଗୀ ବେଶ ଧରି କର୍ଣ୍ଣ ରାଜା ଦ୍ୱାରେ ଗଲୁ। ହଁ, ହଁ। ଆରେ କୈରବ ବିଶିକେଶନର ମାଂସକୁ ତାର ମାଗିଲୁ। ଛି ଗୋ ମା, ତମେ ଭଗବାନ କି ତମେ କାଣା ଗୋ? ଗୁଟେ ମୁନୁଷ ମାଂସ କିଏ ଖାଏ? ଯେ ନନି ଲୋ, ହେଁ? ସେଇ କର୍ଣ୍ଣ ରାଜା ହଉଛି ମହାଦାନୀ। ଯେ ଯାଣା ମାଗଲେ ଦେଇ ଦଉଥିଲା। ହେଲେ ଇ ମାନେ ସେ କର୍ଣ୍ଣ ରାଜାର ଦ୍ୱାରକେ ଭିକାରୀ ରୂପରେ ଯାଇଥିଲେ। ଭିକାରୀ। ଆର୍ କାଣା ମାଗିଥିଲେ? ଯିଏ ଯଦି ଭିକ୍ଷା ମାଗୁଛେ, କାଣା ମାଗବାର କଥା? ଧାନ କି ଚାଉଲ ମାଗବା କି ପଇସା ଟଙ୍କା ମାଗବା। ହଁ, ହେଲେ ଇମାନେ କାଁ ବୋଲେ ମାଗିଥିଲେ ଜାଣିଛ ସେ କର୍ଣ୍ଣ ରାଜାକେ? ହେ ତ କର୍ଣ୍ଣ ରାଜାର ହଉଛେ ଗୁଟେ ନ ପିଲା। ଗୁଟେ ନ ପିଲା। ଏ କୈରବ ବୋଲେ ବିଶିକେଶନ। ହଁ। ତାକେ କାଁ ବୋଲେ ଜାଣିଛ କର୍ଣ୍ଣ ରାଜାକେ? ହେ ତୋର ଗୁଟେ ବୋଲି ପିଲାକେ ମାରି କରି ଦେ ଦେ, ମୁଇଁ ଖାମି ବୋଲିଥିଲେ। ଛି ଗୋ ମା, ଆମକେ ଏତେ ହିନିସ୍ତା କଲେ ଇ ଡ୍ରେନରେ ସମି ଯିମି ଆର୍ ବାହାରି ପଡମି ସେ ପାଲେ। ଏତେ ହିନିସ୍ତା ଆମକୁ କଲେ ଆମେ କେନ୍ତା କରତାନ? ବିଷ ଖାଇଦେମୁ। ଜାନିଛ? ହାଁ? ହେତିନୁ ଏକା ସେ ମାଂସ ଖାଉ। ହେତିନୁ ଏକା ସେ ମାଗି ଖାଉ ଗୋ କେତେ। ମାରୁଛୁ ଭାଉ ଗୋ କେତେ, ମାରୁଛୁ ଭାଉ। ନନି ଲୋ, ସତ୍ୟ ତ୍ରେତୟା ଦ୍ୱାପର ଯାହା ତ କଲେ କଲେ। ହେଲେ କଲି ଯୁଗ ଗୁଟେ ମହାନ କାମ କଲେ। କାଁ କରିଛନ୍ କଲି? କାଣା ଜାଣିଛ? ଇ କଲି ଯୁଗର ମନୁଷ୍ୟ ମାନଙ୍କୁ ଶିଖେଇ ଦେଇକରି ଗଲେ। କାଁ ବୋଲି ଜାଣିଛ? କାଁ ବୋଲି? ଏନ୍ତା ଶିକ୍ଷାଟେ ଦେଲେ କଲି ଯୁଗର ଲୋକକେ ନିଆ। ଇ କଲି ଯୁଗର ଲୋକ କାଁ ବୋଲି ଜାଣିଛ? କାଁ ବୋଲୁଛନ୍? ହେ ଭଗବାନ ତ କଲେ କିଛି ନି ହେଲା, ଆମେ କଲେ କାଁ ହେବା ବୋଲୁଛନ୍। ହଁ, ତମେ କଲେ ଲୀଳା ଆର୍ ଆମେ କଲେ। ବାह। ହଁ। କୃଷ୍ଣ କାଁ କଲେ? କାଁ କଲେ? ଦେଖ, କେଡ଼େ ବଡ଼ ମହାନ କାମ କରୁଛେ, କଲି ଯୁଗର ଲୋକ ଭାବୁଛନ୍ ଯେ ନି କାଁ, ଭଗବାନ କଲେ କିଛି ନି ହେଲା, ଆମେ କଲେ କାଁ ହେବା ବୋଲୁଛନ୍। ହଁ, ହଁ। କାଣା ସେଟା ଜାଣିଛ? ଆରେ କଲି ଯୁଗରେ ଜଗନ୍ନାଥ ରୂପରେ, ଆରେ କଲି ଯୁଗରେ ଜଗନ୍ନାଥ ରୂପରେ ଲକ୍ଷ୍ମୀ ଘଉଡ଼ାଇ ଦେଲୁ। ଆର 12 ବର୍ଷ ଯାଏ ଅନ୍ନ ନ ପାଇନ ଦୁର୍ଭିକ୍ଷା ହୋଇ ବୁଲିଲୁ। ମା, ମାଝି ଛାଡୁ ବୋଲୁଛନ୍ ତାର ମାନେ ଇଟା। ନନି ଲୋ, ଯେତେବେଲେ ବଳଦେବ ଲକ୍ଷ୍ମୀକେ ବାହାର କରିଦେଲେ, 12 ବର୍ଷ ଯାଏ ଇମାନଙ୍କର ଜୀବନ କୁକୁର ନୁ ବି ହୀନ ଥିଲା, କୁକୁର। ଯାହା ଦ୍ୱାରକେ ଯାଉଥିଲେ ମେହେରା ଠେଙ୍ଗ ଦୌଡ଼େ କରି ଦୌଡ଼ୁଥିଲେ। ହଁ, ହଁ। ଜାନିଛ? ବାବୁ ଗୋ, ହେତିନୁ ଏକା ସେ ମାଝି ଛାଡୁ। ହେତିନୁ ଏକା ସେ ମାଝି ଛାଡୁ ଗୋ କେତେ। ମାରୁଛୁ ଭାଉ ଗୋ କେତେ, ମାରୁଛୁ ଭାଉ। ଜି ଶୁନ ତ, ଏତ୍କି ଡୋଜ କାଫି କି ଆହାର ଦେମା କହ ତ? ଶୁନ, ସାଉଣ୍ଡ ଟିକେ ଦିଅ ତ ଏଇଟା। ଟିକେ ଅଜିତ, ଟିକେ ଦେ। ଯେ ଶୁନ ତ। କହ ତ। ମୁଇଁ କାଣା କରିଛେଁ ଯେ ତୁମେ ମତେ କହିଦେଲ। କାଁ କରିଛ, ଯେନ୍ଟା ତ କରିଛ, ହେଟା ତ କହିନୁ। ହଜି ଯୁଗଲ ପ୍ରମାଣ ଦେମା। ଛୋଟା ଟିକେ ଧର। ଆଜି ତମକୁ ମୁଇଁ ପ୍ରମାଣ ଦେମି। ପ୍ରମାଣ ଦେବ? ଆମକୁ ପ୍ରମାଣ ଦରକାର ନାଇଁ ନ। ଇ ଲୋକେ ବାକେ ଯେନ୍ କହୁଛନ୍ ନେ କାଁ, ହେମାନକୁ ପ୍ରମାଣ ଦିଅ। ମୁଇଁ ରକତ ଖାଉ, ମୁଇଁ ମାହାଜି ଛାରୁ, ହଁ। ମୁଇଁ ମନୁଷ ମାଂସ ଖାଉ କି ଅଇଁଠା ଖାଉ? ଠିକ୍ ଅଛେ, ଶୁଣ। ଆରେ ମୁଇଁ ତ ଭାବ ରସିଆ ରେ ଭାବଗ୍ରାହୀ। ବାବୁରେ, ଭାବର ବନ୍ଧନ ବାସ୍ୟ ଚନ୍ଦନ, ଭାବ ବନ୍ଧନ ବାସ୍ୟ ଚନ୍ଦନ, ଭାବ ବନ୍ଧନ ବାସ୍ୟ ଚନ୍ଦନ। ତୁମେ ଗୋ ଖାଲି ନେଇ ଜାନିଛ, ଦେଇ ଜାନିଥିତ ବୋଲେ ଭାବର ମହତ୍ୱ ଜାନିଥିତ। ଶୁନ ତ, ପ୍ରକୃତି ଯାହାକେ ଯେନ୍ତା ବନେଇଛେ ନାଇଁ କାଁ, ହେନ୍ତା ଏକା ହେବା। ତ ବାବୁରେ, ଆଜି ପ୍ରମାଣ ଦେମା। ମୁଇଁ ତ ଭାବ ରସିଆ ଯେ ଭାବଗ୍ରାହୀ। ଭାବର ବନ୍ଧନ ବାସ୍ୟ ଚନ୍ଦନ, ଭାବର ବନ୍ଧନ ବାସ୍ୟ ଚନ୍ଦନ, ଭାବର ବନ୍ଧନ ବାସ୍ୟ ଚନ୍ଦନ। ଆଗୋ ମାଇ। ହଁ, ହଁ। ମୁଇଁ ତ ମଜୁର ଚୁଲିଆ ରେ ଭାବଗ୍ରାହୀ। ମୁଇଁ ତ ମଜୁର ଚୁଲିଆ ରେ ଭାବଗ୍ରାହୀ। ଶୁଣ ମୋ ଟିଟଲାଗଡ଼ ବାସୀ, ମୋର୍ ମା ବହେନ ମାନେ, ମୋର୍ ଆଜ୍ଞା ମାନେ, ଯେ କୃଷ୍ଣ ଅଇଁଠା ଖାଉ ନାଇଁ ସେ। କାଁ ହେଲା ଯେ ମୁଇଁ ଅଇଁଠା ଖାଇଥିଲି? ଆଗୋ ଭାବେ ସବରୀର ଅଇଁଠା ଖାଇଲି, ଶ୍ରୀବତ୍ସ ଗଇଁଠା ହୃଦୟ। ଆଗୋ ଦୂତ ହେଇ ମୁଇଁ ହସ୍ତିନା ଗମିନୀ, କୁରୁ ପାଣ୍ଡବ ବିବାଦେ। ଭାବେ ସବରୀର ମୁଇଁ ଅଇଁଠା ଖାଇଲି। ବୁଆ, କାଁ ଭାବେ ଏଟା ଖାଇଲ ଗୋ? ଆଗୋ ମା ମାନେ, ଆଜ୍ଞା ମାନେ। ମା ବୋଲିକରି ତାର ମାନେ। ଏ ପିଲା, ତ୍ରେତୟା ଯୁଗ ସବରୀ କାଣା କହୁଥିଲେ ଜାନିଛୁ? ରାମ, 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 ଶୁଇଲେ ରାମ, ଖାଇଲେ ରାମ, ଯାହା କଲେ ରାମ। ତ ମା ମାନେ ଗୋ, କାଣା ହେଇଛେ ଶୁଣ। ଗୋ ଭାବେ ସବରୀର ଅଇଁଠା ଖାଇଲି, ଶ୍ରୀବତ୍ସ ଗଇଁଠା ହୃଦୟ। ଦୂତ ହେଇ ମୁଇଁ ହସ୍ତିନା ଗମିନୀ, କୁରୁ ପାଣ୍ଡବ ବିବାଦ। ମୁଇଁ ଗୁଟେ କୌରବ ପାଣ୍ଡବ ମାନଙ୍କର ସାଙ୍ଗରେ ଯୁଦ୍ଧ କରବାର ଲୋକ କାଁ? ମୁଇଁ ଗୁଟେ ସବରୀର ଅଇଁଠା ଖାଇବାର ଲୋକ କାଁ? ହେଲେ ଭାବର ମହତ୍ୱ ଲାଗି ଖାଇଛେ। ହଁ, ଭାବର ମହତ୍ୱ ଲାଗି। ଭାବର ମହତ୍ୱ ଲାଗି ଖାଇଛେ। ହେଲେ ଏଇନେ ଗୀତ କାଁ ବୋଲୁଛେ ଶୁଣ ମାଇ। ଭାବର ମହତ୍ୱ ଜାଣେ ନ ଭକତ, ବଡ଼ ବୁଝେ ନ ଭକତ। ଭାବର ମହତ୍ୱ ଜାଣେ ନ ଭକତ, ବଡ଼ ବୁଝେ ନ ଭକତ। ରାୟପୁରେ ଆଜ୍ଞା, ଭଗବାନ ଜାନସି ଭକ୍ତ କିଏ, ଆର୍ ଭକ୍ତ ଜାନସି ଭଗବାନ କିଏ। ଆଜି ସେ ଭାବର ମହତ୍ୱ ଲାଗି ମୁଇଁ ସବରୀର ଅଇଁଠା ଖାଇଛେ। ମୁଇଁ ତ ତରବରିଆ ରେ ଭାବଗ୍ରାହୀ, ମୁଇଁ ତ ଭାବ ରସିଆ ରେ ଭାବଗ୍ରାହୀ। ବାବୁରେ, ମୁଇଁ ଅଇଁଠା ଖାଉ କି କିଏ ଯେ ପ୍ରମାଣ ଦେନା? ଫେର୍ କାଁ ବୋଇଲେ? ତୁଇ ନୁହେଁ କାଁ ସେ ମାହାଜି ଛାଡୁ? ମାହାଜି ଛାଡୁ କେ ମାହାଜି ଛାଡୁ ବୋଇଲେ ବାଧି ଯାଉଛି। ହେତେ ଲାଗି ବାବୁରେ, ନାରୀକେ ନ ଯିବୁ ପରତେ, ପିଟିବୁ ଛେରିବା ପର୍ଯ୍ୟନ୍ତେ। ଯଦି କରବା ଉକୁର ବୁକୁର, ଲଗେଇ ଦେବୁ ଦଶରା ମାସର 12-13 ପର କୁକୁର। ଯଦି କରବା କୁଇଁ କାଇଁ, ଭାତେ ବିଷ ଦେଇକରି ମାରିଦେବା। ହେଥିଲାଗି ପରେ ନାରୀଙ୍କୁ ବିଶ୍ୱାସ ନାହିଁ। ନାରୀ ଜୀବନ ନେଇଯିବେ। ଆଗୋ ଆମକାର ବାପା, ଖାଇ ଆସ ଗୋ। ଆରେ ବାବୁରେ, ଆଜି ପ୍ରମାଣ ଦେମା, ବଟା ଟିକେ ଧର। ଏ ତୋର ଘରର ଗୁସିଆ କେ ରେ, ତୋର ଛାତିର କଲଜା କେ ରେ, ତୋର ଘରର ମନୁଷ କେ। ଛି! କାହା ଲାଗି ଗୋ ମା ମାନେ ସିନ୍ଦୁର ମାଖିଛ? କାହା ଲାଗି ଆଜି ଚୁଡ଼ି ପିନ୍ଧିକି ସଜେଇ ହେଇକିରି ବାହାରୁଛ? ଏ ତୋର ଗୁଲଗୁଲିଆ କେ ରେ, ତୋର ଘରର ମନୁଷ କେ ରେ, ତୋର ଘରର ସୁଆଲା ମନୁଷ କେ। ଟିକେ ବେଲା ସରମ ନାଇଁ? ଯେ ଶୁନ ତ। କାଁ ବୋଲଛନ୍ ଆମର ନାରୀ ମାନେ? ହ୍ୟାଲୋ। ଆଗୋ ଆମକର ବାପା। ନା ଗୋ, ଆଜି କାଁ ବାର ଯେ ଜାନିଛ କି ନି? ନା ଗୋ, ଜଲଦି ଆସ ତ ବଏଲେ। ଥାଲିକେ ପକେଇଦେବେ। ତୁମେ ତ ସେ ନାରୀ। ତୁମେ ତ ସେ ନାରୀ। ଏ ତୋର ଘରର ମନୁଷ କେ ରେ, ତୋର ଛାତିର କଲଜା କେ ରେ, ତୋର ଘରର ମନୁଷ କେ। ଏ ତୋର ଘରର ମନୁଷ କେ ତୁଇ ଭୁକ ମାରୁ। ଏ ତୋର ଘରର ମନୁଷ କେ ତୁଇ ଭୁକ ମାରୁ। ଏ ତୁଇ ଲକ୍ଷ୍ମୀ ରୂପେ ଗୋ କାଣା ନି କଲୁ। ଏ ତୁଇ ଲକ୍ଷ୍ମୀ ରୂପେ ଗୋ କାଣା ନି କଲୁ। ଯେ ନିଜର ମନୁଷ କେ ଭୁକେ ମାରୁଛେ, ସେ ନାରୀ କେନ୍ତା ହେଇଥିବା? ଏବେ ତ ନାରୀ ମାନଙ୍କର କେତେଟା ମନୁଷ ଯେ କହେଲେ ନି ସରେ। ମୋର ତ 64। ଫେର୍ କାଁ ବଏଲେ? ତୁଇ ମନୁଷ ମାଂସ ଖାଉ। ବାବୁରେ, କୃଷ୍ଣଙ୍କର ଆଗେ ଯାଇକରି ଯେ କାଣା ବୋଲୁଛନ୍ ଜାନିଛୁ? କର୍ଣ୍ଣ ରାଜା ମହାଦାନୀ। ଯିଏ ବୋଲୁଛେ ଯାଇକରି କୃଷ୍ଣଙ୍କର ଆଗେ କହୁଛନ୍, ଆଜ୍ଞା, କର୍ଣ୍ଣ ଜାଣା ମାଗଲେ ଦେଇ ଦଉଛେ। ଜାଣା ମାଗବ ଦେଇ ଦଉଛେ। ତ ଦିନେ କୃଷ୍ଣ କାଁ କଲେ? ଯୋଗୀ ଭେଷ ଧରି କାଣା କଲେ ଜାନିଛ? ଆଗୋ ଯୋଗୀ ଭେଷ ଧରି କର୍ଣ୍ଣ ଦ୍ୱାର ଗଲି, ଜାଣିଥ ଗୋ ରାଧା ମାଇ। କାଁ ହେଲା ଯେ ମୁଇଁ ଯୋଗୀ ଭେଷ ଧରି କର୍ଣ୍ଣ ରାଜା ଦ୍ୱାରକେ ଗଲି? କାଁ ହେଲା ଯେ? ଅଗୋ ଯୋଗୀ ଭେଷ ଧରି କର୍ଣ୍ଣ ରାଜା ଦ୍ୱାର ଯାଇଥିଲି ରାଧା ମାଇ। ଯାହା ପଚାରିଲ କହିବି ମାଇ ଗୋ। କହିବି ମୁଇଁ ବୁଝାଇ। ମୁଇଁ କର୍ଣ୍ଣ ରାଜାର ଦ୍ୱାରକେ ଯାଇଥିଲି, କେବଳ ମୁଇଁ କର୍ଣ୍ଣ ରାଜା ଦ୍ୱାରକେ ଟେଷ୍ଟ କରବାର୍ ଲାଗି। ଯେ ମୁଇଁ ଜାଣା ମାଗଲେ ଦେଇ ଦଉଛ। ତମେ କାଣା କଲେ ବାବୁ? ଭିକ୍ଷାଂ ଦେହି। ଯେ କନକ ଦ୍ୱାର କେ ବେଲେ ମୁଇଁ ଆସଲି। ତୁମେ ଆଜି ଜାଣା ମାଗୁଛ ମାଗ ବଏଲେ। ମୁଇଁ ବୋଲିଥିଲି ତୁମର 21ର ବଡ଼ ବିଶିକେଶନକେ ମାରିକିରି ଦିଅ। ତୁମର 21ର ବଡ଼ ବିଶିକେଶନକେ ମାରିକିରି ଦିଅ। ପହଲାରୁ ମୁଇଁ କାଣା କରିଥିଲି ଜାଣିଛୁ? ତାକର ଅରିଜିନାଲ ପୁଅକେ ଲୁକେଇ ଦେଲି। ଆର୍ ଡୁପ୍ଲିକେଟ ପୁଅକେ ମୁଇଁ ଦେଖେଇ ଦେଲି। କରି ତ କରାଉଥାଏ ମୁହିଁ, ମୁଁ ବିନୁ ଅନ୍ୟ କେହି ନାହିଁ। ତ ସେଥିଲାଗି ବାବୁରେ କର୍ଣ୍ଣ ରାଜା ମାରିକି ଦେଇଥିଲେ। ସେହି ଦିନୁ ଜାଣିଥିଲେ ଯେ କୃଷ୍ଣ କର୍ଣ୍ଣ ମହାଦାନୀ। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ମୁଇଁ ମନୁଷ ମାଂସ ମୁଇଁ ଖାଇମି ଗୋ? କାଏଁ ଜାଣିଛୁ, ଝନେ କେ ଜିକିରି ମାଗିଛ ବୋଇଲେ ଆମେ ଭାବିଛୁ ସତେ ଖାଇଛ କାଁ ବୋଲିକରି। ଫେର୍ ବୋଲ ରକତ ପିଉ। ହେଥିଲାଗି ଆମ ନାରୀ ମାନେ ରକତ ଖିଆ ବୋଲସୁଁ ବଏଲ। ବାବୁରେ ସମସ୍ତେ ଜାଣିଛନ୍, ଏକରେ ବଳା ପ୍ରହ୍ଲାଦ। ମୁଇଁ ନୃସିଂହ ରୂପ ଧରଲି, ଆମ ଶ୍ରେଷ୍ଠ ଭକ୍ତ ପ୍ରହ୍ଲାଦକେ ମୁଇଁ ଉଦ୍ଧାର କଲି। ହିରଣ୍ୟାକ୍ଷ ମାରି ଦଉଥିଲା ନିଜର ପୁଅକେ, ମୁଇଁ ନୃସିଂହ ରୂପ ଧରଲି, ଆର୍ ମୋର୍ ଶ୍ରେଷ୍ଠ ଭକ୍ତ ପ୍ରହ୍ଲାଦକେ ମୁଇଁ ଉଦ୍ଧାର କଲି। ତା ବୋଲି ମୁଇଁ ରକତ ଖାଇମି? ମା ପର ବି ମହତେ ନଲା ଯୁଗେନ ମା ପର କେଛୁ ମୁହିଁ ମାନେ। ମିଛା ଲାଗବା ନା ବୋ। ଯେ ତମେ ଆମେ ଖାଲି ଡଣ କଲେ ହେବା କି ସେ ଛୁଆ ମୁକୁ ଡାକମା? ଭିତରକେ ନିଅ। ସବକେ ଡାକମା, ଭିତରକେ ନିଅ। ସମସ୍ତ ଉତ୍ତର ଶୁଣିଲେ ରାଧିକା। ମୌନ ହୋଇ ରହିଲେ। ଭିତରକୁ ପ୍ରଭୁ ପ୍ରବେଶ କରିଲେ। ଆଜି ଆମେ ଯାହା ଲାଗି ଆଇଛୁଁ, ସେ ଛୁଆକେ ଟିକେ ଡାକ, ଆଉ ଛୁଆର ପରିବାରକେ ଟିକେ ଡାକ, କଲେ କଲେ ଡାକ। ଆରେ ରସର କେଲି ବୋ, ସୁରୁ ସୁରୁ ସାଉଲାର ବଡ଼ ବଡ଼ କଟା ରେ, ବଡ଼ ବଡ଼ କଟା। ସୁରୁ ସୁରୁ ସଉଲାର ବଡ଼ ବଡ଼ କଟା। ଛୁଆର ବାପା କେନେ ଅଛ, ଜଲଦି କରି ଆସ। ଛୁଆର ମା କେନେ ଅଛ, ଜଲଦି କରି ଆସ। ଛୁଆର ଅଜା କେନେ ଅଛ, ଜଲଦି କରି ଆସ। ଆରେ ଆମର୍ ସାଙ୍ଗେ ଟିକେ ହେଲା ନାଚ ହୋ, ଆମର୍ ସାଙ୍ଗେ ଟିକେ ହେଲା ନାଚ ହୋ, ରସର କେଲି ବୋଲି କରି ମାଲା ଜୋରରେ, ରସର କେଲି ବୋଲି କରି ମାଲା ଜୋରରେ। ଆର୍ ରସର କେଲି ବୋ, ଛୁଆର ମାମୁଁ କେନେ ଅଛ, ଜଲଦି କରି ଆସ ରେ, ଜଲଦି କରି ଆସ। ଛୁଆର ମାମୁଁ କେନେ ଅଛ, ଜଲଦି କରି ଆସ। ଛୁଆର ମାଇ କେନେ ଅଛ, ଜଲଦି କରି ଆସ। ତମ ଛୁଆକେ ଗାଁ ଧରି କରି ଜଲଦି ଜଲଦି ଆସ। ସାଙ୍ଗେ ଆନିଥିବ ଗୋ ମା 5500। ସାଙ୍ଗେ ଆନିଥିବ ଗୋ ମା 5500। ଛୁଆର ବଡ଼ମା କେନେ ଅଛ, ଜଲଦି କରି ଆସ। ଛୁଆର ବବା କେନେ ଅଛ, ଜଲଦି କରି ଆସ। ଆମର୍ ସାଙ୍ଗେ ଟିକେ ହେଲା ନାଚ ହୋ, ଆମର୍ ସାଙ୍ଗେ ଟିକେ ହେଲା ନାଚ ହୋ, ଅଣ୍ଟାକେ ଗା ଧରି କରି ରସର କେଲି ହୋ, ଅଣ୍ଟାକେ ଗା ଧରି କରି ରସର କେଲି ହୋ। କିଛି ନାଇଁ ହୁଏ ଦା। ଡାଲଖାଇ ରେ, ଡାଲଖାଇ ରେ, ଛୁଆର ବପା ତୁମେ କେନ ଚାଷ? ଛୁଆର ମା ତୁମେ କେନ ଚାଷ? ଛୁଆର ଦିଦି ତୁମେ କେନ ଚାଷ? ଛୁଆର ନନା ତୁମେ କେନ ଚାଷ? ଛୁଆର ନାନା ତୁମେ କେନ ଚାଷ? ଜଲଦି ଜଲଦି କରି ଆସ ହୋ, ଜଲଦି ଜଲଦି କରି ଆସ ହୋ। ଢମାକା ନାଚି, ଢମାକା ନାଚି, ଢମାକା ନାଚି, ଏ ଡାଲଖାଇ ରେ। ହେନେ, ହେନେ ନାଇଁ ନାଚ, ଭିତରକେ ଆସ। କିଛି ନାଇଁ ହୁଏ ବୋ, ଆମେ ଏକୋଇଶିଆ ପ୍ରୋଗ୍ରାମ ବହୁତ କରୁଛୁଁ, କିଛି ନାଇଁ ହୁଏ। ଆମେ ସ୍ଲୋ ସ୍ଲୋ ବଜାବୋ, ହାଁ? ଭାଇ, ଇଦି ସାଉଣ୍ଡ ଠେଲି ଦେ, ଇଦିଟା ବନ୍ଦ କରିଦେନି। Hello, hello. Hello. ଛୁଆର ଦିଦି, ଛୁଆର ଅଜା, ତାକର୍ ନାନା, ମାମୁଁ, ବଡ଼ମା, ବଡ଼ ବବା, ତୁମେ ଯେନ ଅଛ, ତୁମେ ଷ୍ଟେଜକେ ଆସ। ଆର୍ ଖାଲି ହାତେ ନାଇଁ ଆସବ। ଦୁଇଟା କାଁ? ଦୁଇ ଲୋକକେ ଗୁଟେ ଗୁଟେ ଦିଅ। ହଉ, ଆମେ ଯେତେ ତମର ଲୋକବାକେ ଡାକମୁ, ସବେ ଆସବ। ଚଲୋ ଢୁଲିଆ ବାବୁ, ଆସ। ହେ ପଖାଲ ଉପରେ ଝରଲ ପାଣିରେ ଛୁରୀ ଦିଶେ ଝଲମଲ। ରେ ବେଲଉଦି କରି ହେଲା ସକାଲ, ବେଲଉଦି କରି ହେଲା ସକାଲ ରେ ହେଲା ସକାଲ। ଟାଟିକି ପିନା କୁଡ଼ସାରୁ ଧନ ମୁହୁଲ ବେଟିମା ଚାଲ। ଏ ପଖାନ ଉପରେ ଝରଲ। ପଖାନ ଉପରେ ଝରଲ ପାଣିରେ ଛୁରୀ ଦିଶେ ଝଲମଲ। ବେଲଉଦି କରି ହେଲା ସକାଲ, ବେଲଉଦି କରି ହେଲା ସକାଲ ରେ ହେଲା ସକାଲ। ଟାଟିକି ପିନା କୁଡ଼ସାରୁ ଧନ ମୋହଲ ବେଟିମା ଚାଲ। ଟାଟିକି ପିନା କୁଡ଼ସାରୁ ଧନ ମୋହଲ ବେଟିମା ଚାଲ। କିଏ ରେ? ତ କାଣା ହେଇଛେ? ଆରେ ପୁଲକେ ଭମର ଜନକେ କହି ଗୋ ସ୍ୱର୍ଗର ସୁନ୍ଦର ତରା। ପୁଲକେ ଭମର ଜନକେ କହି ଗୋ ସ୍ୱର୍ଗର ସୁନ୍ଦର ତରା। ତୁମେ ଧାବରିକେ ଢୁଲିଆ ଧମରା, ତୁମେ ଧାବରିକେ ଢୁଲିଆ ଧମରା, ଓ ଢୁଲିଆ ଧମରା। ବାଃ, ଆଜ୍ଞା। ତୁମେ ଧାବରିକେ ମୋ ଢୁଲିଆ ଧମରା। ଆଗୋ ବୁଲେ ନେବେ ତମକୁ ପରା ପରା, ଧନ ବୁଲେ ନେବେ ପରା ପରା। ବୁଲେ ନେବେ ପରା ପରା ରେ ମୋ ଧନ, ବୁଲେ ନେବେ ପରା ପରା। ଚିଙ୍ଗରି ଗିରି ଗିରି। ଏଥର ଯମୁନାର ପାନି ଗୋ ଶୁଖି ଗଲା ଗୋ। ହେଲେ ଗୋପୀ ଗାଧି ଗାଧି ଗାଧି। ଆଜି ମୋ ତଣ୍ଟି ଟିକେ ବସିଗଲା ରେ ବାବୁ। ହଁ, ପହଲା ଦିନ ହେନ୍ତା ହେସି। ଆରେ ନଦୀର ପାନି ମିଠା ମିଠା ଗୋ ମାଉସୀ। ଆଗୋ ନଦୀର ପାନି ମିଠା ମିଠା। ଆମର କାଲ ସେ ବାବୁ ଡେନା ଧରି କରି ଆନ ଗୋ, ନାଚ ଖାଏ ପରା ପରା। ଆସ ମୋର କାଲ ସେ ଭାଇ, ଏ ତୁମର ମନ ଛନ ଛନ କେତେ ଉଛନ, ଚିଙ୍ଗିରି ଗିରି ଗିରି। ଚିଙ୍ଗିରି ଗିରି ଗିରି। ତୋର ଯମୁନା ପାନି ଶୁଖିଗଲା। ଏ ତୋର ଯମୁନା ପାନି ଗୋ ଶୁଖିଗଲା, ଚିଗିରି ଗିରି ଗିରି। ଏ ତୋର ଯମୁନା ପାନି ଗୋ ଶୁଖିଗଲା, ଚିଗିରି ଗିରି ଗିରି। ଆଗୋ ମାଉସୀ, ଆଗୋ ନଦୀର ପାନି ମିଠା ମିଠା ଗୋ ମାଉସୀ, ନଦୀର ପାନି ମିଠା ମିଠା। ନଦୀର ପାନି ମିଠା ମିଠା ଗୋ ମାଉସୀ, ନଦୀର ପାନି ମିଠା ମିଠା। ବଢ଼ିଆ ଦିଶୁଛ ରେ ମୋର୍ ମାଉସୀ, ତୁମେ ଗୋ ବୁଲିଆ ବଘାଲତା। ରାୟପୁରକେ ତମକୁ ଗୋ ବୁଲେଇ ନେବେ ଆମ କୁମ୍ଭାର ବାବୁ ହେଟା ହେଟା। ଜାଣା ବଲବ ତମକୁ ଘିନି ଦେବେ ଗୋ, ହେତୁ କରିଥ ଗୋ ଲତା। ନାଇଁ, ନାଇଁ। ସେ ଛୁଆକେ ଟିକେ ଆନ, କାଇଁ ନେଇ ଯାଉଛ? ସେ ଛୁଆକେ ଆନ। ଠିକ୍ ଅଛେ। ଏ ତୋର ମନ ଛନ ଛନ କେତେ ଛନ, ଚିଙ୍ଗିରି ଗିରି ଗିରି। ଏ ତୋର ମନ ଛନ ଛନ କେତେ ଛନ, ଚିଙ୍ଗିରି ଗିରି ଗିରି। ଆମେ ଗୁଟେ ପ୍ରଭାତୀ ସ୍ୱର ଗାଇ ଆମର ବକ୍ତବ୍ୟ ଶେଷ କରମା। ସେ ଛୁଆ କେ ଟିକେ ଆନ, କାଁ କେ ନେଇ ଗଲ? ଆମେ ବାବୁ, ଗିୟର ଚେଞ୍ଜ କର। ଦେଖ ପ୍ରଭାତ ସମୟ ହେଲାଣି ଆସି ରେ ମୋ ବ୍ରହ୍ମ ରାଶି।